ଫାଇନାଲି ଗାଇସ୍, ଆମେ ଭୁବନେଶ୍ୱର ପହଞ୍ଚି ଗଲୁ ଆଉ ଷ୍ଟେସନର ଓଭରବ୍ରିଜରେ ଠିଆ ହେଇକି କେନ୍ ସାଇଡ୍ ଆଡେ ଯିବାର ଅଛେ ଯେ ଆମେ ଡିସାଇଡ୍ କରୁଛୁ, କିନ୍ତୁ ଡିସାଇଡ୍ କରି ନି ପାରବା। ମାଷ୍ଟର କ୍ୟାଣ୍ଟିନ ସେଟା, ସେ ଆଡ଼କେ ଯିବା। ଆମେ ଗଲତ ରାସ୍ତା ଦେଇ ପଲେଇ ଆଇଛୁ। ଆମେ ଗଲତ ରାସ୍ତା ଦେଇ ପଲେଇ ଆଇଛୁ। 1 ଘଣ୍ଟା ଟ୍ରାଫିକ ଲାଗଲା, because bus 8 ବଜ ପରେ ୟା 8:30 ବଜ ପାଖାପାଖିରେ ଆଏସି। ବେଲେ ଆମେ ଗଲୁ ଆଉ ଫାଷ୍ଟଫୁଡ ସେଣ୍ଟରନେ ଚିକେନ ପକୋଡ଼ା ଖାଇଲୁ, ବରା ସିଙ୍ଗଡ଼ା ଯେନ୍ଟା ଥିଲା ଖାଇଲୁ, ଆଉ କାଁଟା କରମୁ। ତେଣୁ ସେ ଯେତେବେଲେ ବସ୍ ଆସଲା ଝାରସୁଗୁଡ଼ା ଯିବାର୍କେ, ତ ସେ ବସ୍ରେ ଆମେ ଚଢ଼ିଗଲୁ। ଆଉ ସେ ବସ୍ଟା ସିଧା ଗଲା, ଆମକେ ପହୁଞ୍ଚାଲା ବେହେରାମାଲ ଛକନେ। କାଁଜେ କହିଲେ ଝାରସୁଗୁଡ଼ାର ଯେନ୍ ଆମର୍ ପୁରୁଣା ବସ୍ ଷ୍ଟାଣ୍ଡ ଥିଲା, ସେ ପୁରୁଣା ବସ୍ ଷ୍ଟାଣ୍ଡ ତ ଏଖେନ୍ ନି ଚଲବାର୍, ଏଖେନ୍ ନୂଆ ବସ୍ ଷ୍ଟାଣ୍ଡ ଚଲୁଛେ, ଯେନ୍ଟା କି ଆମର୍ OMP ପାଖେ ଅଛେ। ତ ଆମକେ OMP ଆଡ଼କେ ଯିବାର ଦରକାର ନିନ, ଆମକେ ତ ରେଲୱେ ଷ୍ଟେସନ ଯିବାର ଅଛି ନା। ଯେନ୍ତା ଆମେ ବେହେରାମାଲ ଛକକେ ପହଞ୍ଚିଲୁ, ବସ୍ ନୁ ଉତରଲୁ କି ସେନେ ଅଟୋ ମାନେ ଲାଗିଥାଏ, ଆଉ ସିଧା ଅଟୋ ଧରିକି ଆମେ ରେଲୱେ ଷ୍ଟେସନ ଆଡ଼େ ଗଲୁ। ରେଲୱେ ଷ୍ଟେସନ ଯେନ୍ତା ପହଞ୍ଚି ଗଲୁ କି ସେନେ ଭେଟ ପଡ଼ିଗଲୁ ମୋର୍ ଆଉ ସାଙ୍ଗ ମାନଙ୍କର ନେ। ସେ ସାଙ୍ଗ ମାନଙ୍କର ଭିତରେ ଗୁଟେ ୟୁନିକ୍ ପର୍ସନଟେ ଅଛେ, ଚିତ୍ରୋଲେ ସାହାବ କହିକିରି। ତାର୍ ନାଁ ଚିତ୍ତରଞ୍ଜନ ସାଏ, ବାକି ଆମେ ସେଟାକେ ପ୍ୟାର ସେ ଚିତ୍ରୋଲେ କହିଦେସୁଁ। ଆମେ ଇନେକେ 9:30 ବଜକେ ପହଞ୍ଚି ଗଲୁ। ଆଉ କାଣା କରମୁ, ଇଆଡ଼େ ସିଆଡ଼େ ଟିକେ ବୁଲଲୁ, ଥକା ଲାଗଲା ବେଲେ ଆସିକି ଷ୍ଟେସନ ମେନ୍ ଗେଟ୍ ପାଖେ ବସିଥିଲୁ। କିଛି ସମୟ ବାଦ ବହୁତ ଜୋର ଭୋକ ଲାଗଲା ବେଲେ ଷ୍ଟେସନ ପାଖର ହୋଟେଲ ଗୁଟେ ନିକେ ଯାଇକିରି ଗଲୁ ଆଉ ଡିନର କରଲୁ। କିନ୍ତୁ ଫ୍ରେଣ୍ଡସ୍, ଦୁଃଖର କଥା ଇଟା ଯେ କି ଟ୍ରେନ୍ 11:30 ବଜେ ଆସବାର ଥିଲା, ବଟ୍ ଲାଇନ୍ କ୍ଲିୟର ନି ଥିଲା ବେଲେ ପୁରା 1.5-2 ଘଣ୍ଟା ଲେଟ୍ ଥିଲା। ତ ଆମେ ଟାକି ଟାକି ବୋର୍ ହେଇଗଲୁ, ପୁରା ବୋର୍, ବୋର୍ ତ ବୋର୍, ପୁରା ଏନ୍ତା ବିହଜ ଲାଗିଥିଲା ଯେ କି ସେନୁ ଘର ଭାଗି ଦେମୁ ବୋଲିକିରି ଭାବୁଥିଲୁ, କିନ୍ତୁ କାଁ କରମୁ, ଆଗେ କାମ ବି ତ ଥିଲା। ସେ କାମକେ ତ ଆମର ପୁରା କରବାର ଥିଲା ନା, ତ ସେଥିର୍ ଲାଗି ଆମେ ଅପେକ୍ଷା କଲୁ। ତ ଫ୍ରେଣ୍ଡସ୍, ଟ୍ରେନ୍ ଆସବାର 15 ମିନିଟ୍ ଥିଲା ବେଲେ ଆମେ ଷ୍ଟେସନ ଭିତରକେ ଗଲୁ। ଆଉ ଷ୍ଟେସନ ଭିତରେ ଆମର କାଁ କହେସନ୍ କି ସେଟା ବସବାରଟା, ସେ ବସବାର, ହଁ, ଚେୟାର ବାଗିର ଯେନ୍ ବନେଇଥିସନ୍ ସିମେଣ୍ଟରେ ଯେ, ସେଠି ବସଲୁ। ଆଉ କାଣା କରମୁ, ବସଲୁ ବସଲୁ, ଝୁମା ବି ତ ଲାଗୁଥାଏ, କାଏଁ ଏଦି ମାନେ 1 ବଜି ଯାଇଥିଲାନ। ଆଉ କାଣା କରମୁ, ଶୁଇଲେ ମରଲୁ, ନି ଶୁଇଲେ ମରଲୁ, କାଏଁ ଶୁଇଲେ ସାମାନ ଚୁରି ହେଇଯିବା, ଷ୍ଟେସନରେ ତ କିଛି ଭରସା ନି ଥାଏ। ତ ଫାଇନାଲି ଯେନ୍ତା ଟ୍ରେନ୍ ପହଞ୍ଚି ଗଲା, ଟ୍ରେନ୍ ଚଢ଼ଲୁ, ଆମର୍ ସିଟ୍ ଖୋଜଲୁ, ସିଟ୍ ଯେନ୍ତା ପାଇଗଲୁ କି ଆର୍ ଟୋଟାଲି ନି ଅଟକିଲୁ, ସିଧା ଆମେ ଶୁଇ ପଡ଼ଲୁ। A few hours later. କାଏଁ କରବ ଫ୍ରେଣ୍ଡସ୍, ଗୁଟେ ଚମତ୍କାରର କଥା, ସିଧା ଆମେ ଝାରସୁଗୁଡ଼ା ନେ ଶୁଇଲୁ ଯେ ଆମେ ଯାଇକରି ସିଧା ଭୁବନେଶ୍ୱର ନେ ଉଠଲୁ। ଉଠିକରି ଦେଖସୁଁ ଯେ ଭୁବନେଶ୍ୱରରେ ପହଞ୍ଚି ଗଲୁ। ପୁରା ଆଏଁ କୋକା ରେତି ପକାଲୁ। ଯେନ୍ତା ଭୁବନେଶ୍ୱର ନେ ଉତରିଲୁ କି ମୁହଁ ମୁହାଁ ଧୋଇଲୁ ଆଉ ବ୍ରଶ ଫ୍ରଶ କରବାର କଥା କରଲୁ, ଯାହାର କରବାର କଥା କରଲୁ, ନି କରଲେ ବି କାଏଁଟା ହେବା, 2 ଦିନର କଥା ତ ହେ। ବାକି ଉଠଲୁ, ମୁହଁ ମୁହାଁ ଧୋଇଲୁ, ପାଏନ୍ ପୁନା ପିଇଲୁ ଆଉ ରେଡି ହେଇଗଲୁ ବାହାରକେ ଯିବାର ଲାଗି। ବାହାରକେ ଯିବାର ଲାଗି ଇଟା ନୁହେଁ ଯେ ଗାଁ ଗହଲି ଥି ବାହାରକେ କଲେ ସେ ବାହାରକେ ନି, ଷ୍ଟେସନ ନୁ ବାହାରକେ ଯିବାର ଲାଗି। ଷ୍ଟେସନ ନୁ ବାହାରି କେନ୍ତା ଯିମୁ, ଓଭରବ୍ରିଜ ତ ଅଛେ, ଯେନ୍ତା ଓଭରବ୍ରିଜ ଉପରକେ ଗଲୁ ଆର୍ ଠିଆ ହେଲୁ, ଆଉ କେନ୍ ସାଇଡ୍ ଆଡ଼େ ଯିମା କହିକରି ଭାବଲୁ ଆର୍ ଡିସାଇଡ୍ କଲୁ, ଏ ଡିସାଇଡ୍ କରିକରି ବି ନି ପାରୁଥାଇ। କାଏଁ କର୍ମା କହ? ଓଭରବ୍ରିଜ ନୁ ପହଞ୍ଚିଲୁ ଡିସାଇଡ୍ କରିକି, ତ ପ୍ଲାଟଫର୍ମ ନମ୍ବର 1 ଆଡ଼େ ଗଲୁ, ମାନେ ଯେନ୍ଟା କି ଆମେ ମେନ୍ ଗେଟ୍ ଆଡ଼େ ବାହାରବାର ଥିଲା। ତ ଗଲୁ ଯେ ଦେଖଲୁ ଯେ ଗୋଟେ ଟିଟି ବସିଛନ୍। ଓ, ଇଟା ନ ବେଲା ରେ କହିଲୁ, କିନ୍ତୁ ଟିକେଟ କାଟିଛୁ, ଡରମୁ କାଏଁ କରି? ଗଲୁ, ଆରାମ ସେ ଗଲୁ, ଚାଲି ଚାଲି ପଲାଲୁ। କିନ୍ତୁ ଦେଖି ଦେସୁ ଯେ ଯେନ୍ ପୁରୁଣା ରାସ୍ତାଟା ଥିଲା, ରାସ୍ତା ସବୁ ଭଙ୍ଗେ ଟୁଟେ ଦେଇଛନ୍ ପୁରା, ଆଉ ନୂଆ ମାନେ କନଷ୍ଟ୍ରକ୍ସନ ଚାଲିଛେ, ଆଉ ନୂଆ ମଡେଲ ତିଆରି ହଉଛେ। ଯାହାକେ ପଚାରସୁଁ, ଆକ୍ଚୁଆଲ ଏଥର ମାନେ ଏଇଟା ଭଲ୍ ସେ ବନବା, ଏନ୍ତା ବନବା ଯେ କି ଏତ୍କି ଲୋକ୍ ଦିଶୁଛନ୍, ପୁରା ହଜି ଯିବେ ଏ ଭିତରେ। ପୁରା ଏନ୍ତା ମାନେ ମସ୍ତ ମଡେଲଟେ, ମାନେ ଯେନ୍ ଆମର୍ ଷ୍ଟେସନ ମଡେଲଟା ମସ୍ତ ହେଇଛେ ବୋଲିକି କହୁଥିଲେ। ଆମେ ଫଟୋ ଜରିଆରେ କି ଭିଡିଓ ଜରିଆରେ ଟିକେ ଦେଖି ପକାଲୁ, ସେନେ ସ୍କ୍ରିନରେ ଲାଗିଥିଲେ ଯେ କି ଏନ୍ତା ବନବା ବୋଲିକିରି। ଆଉ ଇ ବେଲା ବୋଲି ଯିଏ ବି ଭୁବନେଶ୍ୱର ଯିବେ, ଦେଖି ପକାବେ, ଆକ୍ଚୁଆଲ କନଷ୍ଟ୍ରକ୍ସନ ଚାଲିଛେ। ଆସୁନ୍ ଆଗେ ବଢ଼ମା, ହେତ୍କି ତ ଷ୍ଟେସନ ଭିତରଟା ଦେଖୁନ୍, ଏଖେନ୍ ମେନ୍ ରୋଡ ଆଡ଼କେ, ମାନେ ମେନ୍ ରୋଡ ଆଡ଼କେ ଯିମା, ଯେନ୍ଟା କି ଆମର ଯେନେ କି ଆମେ ଯିମୁ। ଆଉ ଆସୁନ୍ ଆଗେ ବଢ଼ମା ଆଉ। ଏଇଟା ବା ଆମ ଘର ଅଛି। ନାଇଁ, ଏ ପାଖରେ ଘର ଅଛି ଆମର। ନାଇଁ, ଏ ପାଖରେ ଘର ଅଛି। ପୁନର୍ବାର। ଏଇଠି ରହୁଛୁ ଆମେ। ବରମୁଣ୍ଡାକୁ ଯାଇ କ'ଣ କରିବୁ? ସୁନ୍ଦରଗଡ଼ ନେଇ ସାନୁ ବୋଇଲେ ବେଟା ଗାଡ଼ି ବାଲା ବି ଆମକେ ସୁନ୍ଦରଗଡ଼ ନେଇ ଛାଡ଼ୁ ହେଲେ ଅଟୋ ଥିଲେ ପଲେଇ ଯିବୁ। ବାକି ଆଉ ଆମନେ କିଛି ଚାରା ନି। ବାକି ରେଲୱେ ଷ୍ଟେସନ ସତେ ଏଇଟା ଡେଭଲପ ହଉଛେ ଟିକେ ଟିକେ। ଫ୍ରେଣ୍ଡସ୍, ଏଖେନ୍ ଆମେ ମେନ୍ ରୋଡ ଆଡ଼କେ ବାହାରି ଗଲୁନ, ଆଉ ଏଖେନ୍ ଆମେ ଯିମୁ ଆମର୍ ସେଫ୍ ହାଉସ୍, ୟାନି କି ରେଷ୍ଟ ହାଉସ୍, ଯେନ୍ଟା କି ଏମଏଲଏ କଲୋନୀ ବୋଲି କହେସନ୍। କାଏଁ ଯେ କହିଲେ ଆମର୍ ନେ ହେତ୍କି ବଜେଟ୍ ନି ନ ଭାଇ, ଯେ ଆମେ ଯାଇକରି ହୋଟେଲ ଥି ରହେମୁ ଆଉ ପଏସା ସାରମୁ। MLA colony ଅଛେ, ଆଉ କାଣା, ସରକାର ସୁବିଧା ଦେଇଛେ, ଆରାମ ସେ ଯ, ଆରାମ ସେ ରହ। ଆମେ ଭେଡ଼ିଆ ପିଲା, ଆଉ କାଣା। ଆପଣମାନେ ଦେଖିପାରୁଥିବେ, ସେଟା I love ବାଲା ଭୁବନେଶ୍ୱର ହେ। କାଁରେ I love ବାଲା ଭୁବନେଶ୍ୱର। ଏଥର ଟିକେ କଲର୍ ନି କରି, ଆମେ ଆଇଥିଲୁ ବେଲେ ଲାଲ ଜର୍ଜର ଆଉ ସର୍ ସର୍ ଦିଶୁଥିଲା। ये ऑटो वाले भैया भी ना परेशान कर देते हैं यार। ରୋଡ ଗୁରା ଅଛେ, हमें चाली चाली जाता है, इगरा नहीं पूछता है। ଆଉ ଭାଇ କେନେ ଛାଡ଼ି ଦେଗା, କେନେ ଛାଡ଼ି ଦେଗା कहता है। ନାଇଁ, ନାଇଁ, ନାଇଁ। ଫ୍ରି ଥି ନେଇ ଦେବୁ, ଫ୍ରି ଥି ନେଇ ଦେବୁ ହେଲେ ଯିବି ହୋ। ନୁ ଏତେ କମ୍ପ୍ୟୁଟର ଟିଚର୍ସର ଦେଖୁଥିବେ, ଇନେ କମ୍ପ୍ୟୁଟର ଟିଚର୍ସ ମାନେ ଧାରଣା ଦେସନ୍। ଷ୍ଟ୍ରାଇକ୍ ରାଉଣ୍ଡ ଆଣ୍ଡ ଧାରଣା। ସବୁ ଇନେ ଆସିକି ଡେରା ଡାଲସନ୍। କାଏଁ ଡେରା ଡାଲସନ୍? ଷ୍ଟ୍ରାଇକ୍ କରସନ୍। ଜାଗା ବାକି ଅଛେ ଷ୍ଟ୍ରାଇକ୍ କରବା। ଖରା ବେଲେ ଖରା ନିଚେ, ବର୍ଷା ବେଲେ ପାଏନ୍ ନି ବାଜେ, ଆଉ ଜାଡ଼ ବେଲେ ଜାଡ଼ ନି ଲାଗେ। ବେଲେ କାଏଁ ନି ଷ୍ଟ୍ରାଇକ୍ କରବେ ଇନେ ବସି ବସି? କାଏଁ ଯେ ଯାଇକରି ହୋଟେଲ ଥି ଖର୍ଚ୍ଚା କରମୁ? ହଁ, ଖାଇବାର ହୋଟେଲଟା ଯାହା ହେଲେ ବି ଖର୍ଚ୍ଚା କରିକି ଲାଗ୍ସି ହଉ, ହେଟା ତ ଆଏ ନିଜର ଖର୍ଚ୍ଚା। ବାକି MLA colony ଅଛେ, ସୁବିଧା ଜାଗା, ଆରାମ ସେ ଯିବ, ତମର ଶୁଇବାର, ବସବାର, ଲାଟ୍ରିନ୍ ବାଥରୁମ୍ ସବୁ କିଛି ସୁବିଧା ଅଛେ। କିନ୍ତୁ ହେଟା ନ କହୁଛେଁ, ବଜେଟ ବଞ୍ଚାବାର ଅଛେ କି ନି, MLA colony ପଲାବ। ହଁ ଭାଇ, ଏସିର କଥା ତ ମାର ଗୁଲି, କିନ୍ତୁ ଫ୍ୟାନ୍ ବସ୍ ତ ଚଲସି। ଖରା ମାସେ ବି ଖରା ନି ଚିଆ ହୋ, ଗରମ ନି ଲାଗେ, ଝାଲ ବି ଟିକେ ନି ବାହାରେ। ମୋର୍ କେତେ କହେସନ୍ କି, ମୋର୍ 2-4 ଦିନର ଏକ୍ସପିରିଏନ୍ସ ଥି କହୁଛେଁ। ଲାଗି ତ ଫ୍ରେଣ୍ଡସ୍, ଆମେ ଯିସୁଁ MLA colony ନେ ରେଷ୍ଟ କରସୁଁ। କାଏଁଥିର୍ ଲାଗି? ଏଇଥିର୍ ଲାଗି ଆଉ କାଏଁଟା। ଆମର୍ ଯେନ୍ ହୋଟେଲର ଖର୍ଚ୍ଚା ବଞ୍ଚି ଯାଉଛେ, ହେଥି ଆଉ। ହେଥି ବୁଲସୁଁ, ମସ୍ତ ବୁଲସୁଁ ଭୁବନେଶ୍ୱର ସାରା। 2 ଦିନ ଲାଗି ଯିସୁଁ, 5 ଦିନ ଯାକି ରହିଯିସୁଁ। ହେଟା ଆମର୍ ଗୁଟେ କ୍ୱାଲିଟି ହେ ଭାଇ। ଆଉ କାଣା କର୍ମା? ଆଉ ଆସୁନ୍। କିନ୍ତୁ ବେଶୀ ରୋଡର ମଝା ଦେଇ ନି ଢୁକୁ, ଗାଡ଼ି ଗୁଡ଼ା ଢୁସି ଦେଲେ ବୁଆ ଇନେ କେହେ ନି ନ, ବେଲଚା ଥି ଉଣାବେ। ଚଲବା ବିଧାନସଭା ହେ। ଆମର୍ ଚିଫ ମିନିଷ୍ଟର ଆଜ୍ଞା କିଛି ନା କିଛି ଗୁଟେ କରବେ ନ। ହେଲେ ବି ଆମେ ମଝା ବାଟେ ନି ଚାଲୁ, ତରା ତରା ଚାଲୁଛୁଁ। ଦେଖ, ଏଟା କାଁ କହେସନ୍ କି, ଫୁଟପାଥ କହେସନ୍ କି? ନି ହୋ, ଫୁଟପାଥ କହେସନ୍ ନା। ଆମେ ଷ୍ଟେସନ ପାଖେ ଯେନ୍ I love you, ନି, ନି, I love you ନି, I love Bhubaneswar ଲେଖା ହେଇଛେ, ସେନୁ ସିଧା ଦିଶୁଥିସି ବିଧାନସଭା ରାସ୍ତା, ସେନୁ ମାତ୍ର 1.5 କିଲୋମିଟର ରାସ୍ତା ହେ। ସେନୁ ଆମେ କାଣା କରମୁ, ସକାଲ ସକାଲର ଟାଇମ୍ ହେ, ଚାଲି ଚାଲି ପଲେଇ ଗଲୁ। ମର୍ଣ୍ଣିଂ ୱାକ୍ ହେଇଯିବା, ଗୋଡ଼ ହାତ ଆଁଟ ରହେବା କରି। ଗାଁ ଗହଲି ପିଲା ୱା ଦେଶୀ ପିଲା, କାଁ କହେସନ୍ କି ଦେଶୀ ପିଲା, ହାୟ ରେ, ଇଟା ତ କାଏଁ ପିଲା କହେସନ୍ ଯେ ସେଟା ଗାନା ଥିଉଛେ, ମୁଇଁ ନି ଜାନି ବା ଗାନା ବୋଲି। ଚଲ ଆଗେ ବଢ଼ମା। କିନ୍ତୁ କାଏଁ କରବ, ବାଟେ ଗଲା ବେଲେ ଏତ୍କିଟେ ହରକତ ହେସି ଯେ, "ଓ ଭାଇ ଅଟୋ, ଭାଇ ଅଟୋ, ଭାଇ ଅଟୋ।" ନା ଭାଇ, ଅଟୋ ନାଇଁ, ଆମର୍ ଗୋଡ଼ ଅଛି ଆଉ କାଣା। ଆଉ ଆମେ କାଣା କହେସୁ, ଆମେ ହେଲୁ ଭାଇ ସୁନ୍ଦରଗଡ଼ିଆ ସମ୍ବଲପୁରିଆ ଲୋକ୍। ଭାଇ କୁଆଡ଼େ ଯିବେ? ଭାଇ ସୁନ୍ଦରଗଡ଼ ଯିମୁ। ନାଇଁ ଛାଡ଼ବୁ? ଯା ବେଟା କି। କେତେ ଟଙ୍କା ଥି ଆଇଛୁ? ଆମେ ଯାହା ବି ଆମର୍ ଗଲୁ ଆନୁ, ହେତ୍କି ଥି ନାଇଁ ଦେବୁ ବେଟା, ଆନି ଦେବା କାଏଁ ଅଟୋ ବାଲା, ନି ଆନି ଦିଏ। କିନ୍ତୁ ସେନେ ଗୁଟେ ଆମେ ଏନ୍ଜୟ କରସୁଁ। କିନ୍ତୁ ଭାଇ ବିଶ୍ୱାସ କର, ଯିଏ ଟିକେ ଟେନସନ ବାଲା ଲୋକ୍ ହେ କି ନି ହେ, ଅଟୋ ବାଲାଙ୍କୁ ପିଟି ପୁଟା ଦେବା ହୋ। କାଏଁ କହିଲେ, ଯେନ୍ ହିସାବରେ କହେସନ୍ ଭାଇ ଅଟୋ, ଭାଇ ଅଟୋ, ଯେନ୍ ବିଚରା ଚାଲି ଚାଲି ଯାଉଥିବା କି ଯେନ୍ ବିଚରା ଟେନସନରେ ଥିବା ହେଲେ ବି ସେଟାକେ ଅଟୋ, ଅଟୋ କହିକିରି ପାଗଲ କରିଦେସନ୍ ବେଟେ। କିନ୍ତୁ କାଣା କର୍ମା, ତାଙ୍କର ତ କାମ୍ ହି ହେ, ସେଟାକେ କେବେ ନି କରୁଁ। କିନ୍ତୁ ଆମେ ତ ଫୁଲ୍ ଏନ୍ଜୟ କରିଦେସୁଁ ଭାଇ ତାଙ୍କର ମାନଙ୍କର ସାଙ୍ଗେ। ଆଉ ଆମର ଇ ଭିଡିଓରେ ଦେଖୁଥିବେ ଗୁଟେ ଗୁଟେ ଥିବା ଯେ ଫୁଟେଜ। କିନ୍ତୁ ଯେନ୍ ଭାଇ MLA colony ଅଛେ, ଆମର ଯେନ୍ କହୁଥିଲେ MLA colony ଯେନ୍ ଆମେ ରହେସୁଁ, ଚାଲୁନ୍ ଏଖେନ୍ ଦେଖେଇଦେବି ଗୁଟେ ଗୁଟେ କରି, ମାନେ ପୁରା MLA colony ଯାକିର୍ ତ ତ କିଏ ଜାନେ କାଏଁ କଲେ ସେ ରୋଡ କ୍ରସ୍ କଲା ବେଲେ ମୋବାଇଲ କେ ବନ୍ଦ କରି ଲାଗ୍ସି। ଘୁସି ଘୁସା ଦେଲେ ଉହା ଜୀବନଟା ଦୁଇ ଦିନିଆ ଆଏ। କାଁଜେ କହେଲେ ମୋର୍ ଲାଗି ଜଣେ ବଞ୍ଚିକିରି ଅଛେ। କିଏ କହେଲେ କିଏ ଦେଖିଛେ? ଉପର ବାଲା କାହାକେ ଦେଇଛେ, ଭଗବାନ ଜାନେ। ତ ଫ୍ରେଣ୍ଡସ୍, ଆପଣମାନେ ଜାନଲେ ଯେ କି ଷ୍ଟେସନରୁ ବି ଏମଏଲଏ କଲୋନୀ ତ 1.5 କିଲୋମିଟର ପଡ଼ସି ବୋଲିକିରି। ସିଧା ବିଧାନସଭା ରାସ୍ତା ତେ ଯିବ, ପାଖେ ରବୀନ୍ଦ୍ର ମଣ୍ଡପ ପଡ଼ସି, ନାଟକ ହଉଥିବା ବେଲେ ଦେଖି ପକାବୁ ଆଉ କେନ୍ଟା। ତ ଫ୍ରେଣ୍ଡସ୍, ଆଉ କାଣା କହେବି ଆପଣମାନକେ, ଦେଖଲେ ତ ଏତ୍କି ନ ଥିଲା ଆମର୍ ଜର୍ଣ୍ଣି, ଆମର୍ ଝାରସୁଗୁଡ଼ାନୁ ଭୁବନେଶ୍ୱର ଯିବାର୍ ଲାଗି। ତ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନକେ ଇ ଭିଡିଓ ଭଲ୍ ଲାଗିଥିବା ହେଲେ ଆଉ ଭିଡିଓକେ ଲାଇକ୍ କରିଦେବେ ଆଉ ପ୍ୟାରା ସା କମେଣ୍ଟ କରିଦେବେ ଆଉ ଆପଣମାନଙ୍କର ଫ୍ରେଣ୍ଡ ସର୍କଲ ଥି ସେୟାର କରିଦେବେ, ଯେନ୍ଟା କି ଆମର୍ ମଜାକିଆ କଥା, ଆମର୍ ମଜାକିଆ ବ୍ଲଗ ଦେଖିକିରି ସେମାନେ ଏନ୍ଜୟ କରିଦେବେ। ମାନେ ଯେ କାନ୍ଦୁଥିବାଟା ବି ଟିକେ ହସି ପକାବେ। କାଏଁ କଲେ ଆମେ ଏନ୍ତା ନୁହେଁ ଯେ କି କାହାକେ ରଗାବାର ଉଦ୍ଦେଶ୍ୟକେ ନେଇକରି ଆମେ ଭିଡିଓ ନି ବନଉ। ଜଣେ ଏନ୍ଜୟ କରବା, ଦେଖବା, ଆରାମ ସେ ତାର୍ ମନ ଭରବା, ସେ ହିସାବରେ ଆମେ ବ୍ଲଗ ଭିଡିଓଟା ବନାସୁଁ। ତ ଫ୍ରେଣ୍ଡସ୍, ଯିବାର ପହିଲାନୁ ଆପଣମାନକେ ଗୁଟେ ରିକ୍ୱେଷ୍ଟ କରୁଛେଁ, ପ୍ଲିଜ, ପ୍ଲିଜ, ପ୍ଲିଜ ପବିତ୍ର ନାୟକ ଅଫିସିଆଲ 1କେ ସବସ୍କ୍ରାଇବ କରିଦେବେ ଆଉ ବେଲ୍ ନୋଟିଫିକେସନକେ ଅଲ୍ ଥି ସେଟ୍ କରିଦେବେ। ଆଉ ମୁଇଁ ଯେବେ ବ୍ଲଗ ଭିଡିଓ ବନେଇକରି ଅପଲୋଡ କରବି ନା, ଆପଣମାନଙ୍କର ନିକେ ପହିଲା ନୋଟିଫିକେସନ ଯିବା। ଆଉ ଆସୁନ୍ ଆଗଦିର ଭିଡିଓକେ ଦେଖମା। Wish you all the best. ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ହିନ୍ଦ, ବନ୍ଦେ ମାତରମ୍।